ଆଜି ଶନିବାର, ଶନିବାର ଥିବାରୁ ସକାଲୁ ଆମେ ସ୍କୁଲ କାଜେ ବାହାରି ଗଲୁ। ସ୍କୁଲ ବାହାରିବା ଟାଇମ୍ରେ ଯେତେ ବଢ଼ିଆ ସିନ୍ ମାନେ ଥିଲା, ସେ ସିନ୍ ମାନକେ ଦେଖବାର୍ ଲାଗି ଆମେ ଟିକେ ରହିଗଲୁ, ଫଟୋ ଗୁଡ଼ାକ ସବୁ ଉଠାଲୁ। ଭବାନୀପାଟଣା ବସ୍ ଷ୍ଟାଣ୍ଡର ସିନ୍ ଦେଖନ୍, କେତେ ବଢ଼ିଆ ଲାଗୁଛେ। ତାପରେ ଠିକ୍ ଗାଡ଼ି ନିକରି ଆମେ ବାହାରି ଗଲୁ। ଯେହେତୁ ଆମର୍ ସ୍କୁଲ ରାତୁଲେ ବହୁତ ଭିତରେ ଅଛେ, ସେଥିର୍ ଲାଗି ସେନକେ ଯିବା ପୂର୍ବରୁ ଆମକେ ବହୁତ ବଢ଼ିଆ ସିନେରୀ ମାନେ ସବୁ ଦେଖବାକେ ମିଲସି ରାସ୍ତାରେ। ଆଉ ରାସ୍ତାରେ ସବୁ ସିନେରୀ ଦେଖି ଦେଖି ଆମେ ଯାଇସୁଁ। କିଛି ଦିନ ପୂର୍ବରୁ ଆମର୍ ଯେନ୍ ପିଜୁଲି ଗଛର ଭିଡ଼ିଓ ଛାଡ଼ିଥିଲି, ସେନର୍ କିଛି ମଞ୍ଜି ଆଣିକରି ଆସିଛେଁ। ତାକେ ଫାର୍ଷ୍ଟ ଆମେ ସ୍କୁଲରେ ଚାରା ବନେଇବା। ଚାରା ଯେତେବେଲେ ରେଡ଼ି ହେଇଯିବା, ସେତ୍କି ବେଲକେ ତାପରେ ନିକରି ସମସ୍ତେ ତାଙ୍କର୍ ଘରେ ଗଛ ମାନେ ଲଗେଇବେ, ଆଉ ସେଇଟା ଆମେ ଦେଖମା। ଆସନ୍ ଦେଖମା ପୁରା ଚାରା ବନାବାର ପ୍ରୋସେସ୍, ଆଉ ସେ ପ୍ରୋସେସ୍ରେ ଇମାନଙ୍କର ମଜା ମସ୍ତି ସବୁ ଦେଖମା। ଇମାନେ ମତେ ତାଙ୍କର୍ ବଡ଼ ଭାଇ ଏନ୍ତା ଭାବସନ୍, ସେଥିର୍ ଲାଗି ତାଙ୍କର୍ ସବୁ କଥା ମତେ କହିସନ୍ ଆଉ ମୋର୍ ସାଙ୍ଗେ ଭଲସେ ମିଶି ଯାଏସନ୍। ଖାଲି ଜରି ଧରି କରି ଯଦି ମାନେ ଏତେ ଏକ୍ସାଇଟେଡ୍ ଅଛନ୍, ତାହେଲେ 15 ଦିନ, ମାସେ ପରେ ଚାରା ରେଡ଼ି ହେଇଯିବା, ସେତ୍କି ବେଲେ ଇମାନେ କେତେ ଏକ୍ସାଇଟେଡ୍ ହେବେ। ଆସନ୍ ଦେଖମା ପୁରା ପ୍ରୋସେସ୍ରେ କେନ୍ତା ମଜାମସ୍ତି କଲେ ଇମାନେ। ଆମର୍ ଦୁଇଟା ଷ୍ଟୁଡେଣ୍ଟ ଖତ୍ ମାଟି ନେଇକରି ଆସିଥିଲେ ପଲିଥିନ୍ରେ। ଇନର୍ ମାଟି ଯେହେତୁ ସେତ୍କି ଟିକେ ଉର୍ବର ନାଇଁ ଥାଇ, ସେଥିର୍ ଲାଗି ଖତ୍ ମାଟି ଟିକେ ନେଇକରି ଆସିଥିଲେ। ଏବେ ଦେଖନ୍, ଇନର୍ ଭୁସା ଟିକେ ଆମେ ଫାର୍ଷ୍ଟ ଜରିରେ ପକେଇଦେମା, ତାପରେ ଖତ୍ ମାଟିକେ ମାଟିରେ ମିଶେଇ କରି ତାର୍ ସାଙ୍ଗେ ଆମେ ମଞ୍ଜି ରୋପମା। ଆମର୍ ପିଲା ଚାଷୀ ଘର୍ ପିଲା ହେଇକରି ବି ଗଛ୍ ଲଗେଇବାଟା ଗୋଟେ ଭଲସେ ନାଇଁ ଜାନବାର୍, ସେଥିର୍ ଲାଗି ତାଙ୍କେ ବହୁତ ଜିନିଷ୍ ବୁଝେଇବାକେ ପଡୁଛେ। କାଣା କଲେ କାଣା ହେବା, ସବୁ କଥା ମତେ ପଚରୁଛନ୍, ତ ସବୁ ଡିଟେଲ୍ସରେ ସେମାନକେ ବୁଝେଇ ବୁଝେଇ କରବାକେ ଟିକେ ଲେଟ୍ ହେସି। ଯାହା ବି ହେଲେ ଆମକେ ତାଙ୍କେ ବୁଝି କରି ନେବାକେ ପଡ଼ବା, ତାହେଲେ ସେମାନେ ଇନୁ କିଛି ଶିଖବେ ଆଉ ଆଗକେ ତାଙ୍କର ଇଟା କାମରେ ଆସବା। ଫାର୍ମିଂର ସବୁ ଜିନିଷ୍ ଇନେ ନାଇଁ ନା, ସେଥିର୍ଲାଗି ସବୁ ଜିନିଷ୍କେ ଆମକେ ହାତରେ ହିଁ କରବାକେ ପଡ଼ବା। ଆଉ ହାତରେ କଲେ କିଛି ଖରାପ କଥା ନାଇଁ ସେ, ଆମେ ଛୋଟ୍ ବେଲୁ ମାଟି ଖେଲି କରି ବଢ଼ିଛୁଁ, ଇଟା ମାନେ ବଡ଼ କଥା ନାଇଁ ସେ ଆମର୍ ଲାଗି। ସେଥିର୍ଲାଗି ଆମେ ସବୁ ହାତରେ ହିଁ ମିଶେମା ଆଉ ସବୁ ରେଡ଼ି କରିଦେମା। ଇନେ ଆମର୍ କ୍ୟାମେରା ଧରବାରେ ସାହାଯ୍ୟ କରିଛନ୍ ଆମର୍ ମୋତିଲାଲ ସାହୁ, କ୍ଲାସ୍ 8ର ଷ୍ଟୁଡେଣ୍ଟ। ଆଉ ତାର୍ ସାଙ୍ଗେ ତାର୍ ବହୁତ ସାଙ୍ଗ ଅଛନ୍, ଯେ କି ତାର୍ ପଛଆଡ଼େ ଠିଆ ଉଠି କରି ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଦଉଛନ୍, ଶୁଣି ପାରୁଥିବେ। ବାବୁ ନନି ମାନେ ଖତ୍ ମାଟ୍କେ ଦେଖିଲେ, ଆର୍ ଏବେ କେନ୍ତା କର୍ମୁ ଆଜ୍ଞା, ରଫା ଆନ୍ମୁ କି କାଣା କର୍ମୁ କହୁଥିଲେ। ଯେତେବେଲେ ମକେ ହାତେ ସବୁ କରବାଟା ଦେଖିଲେ, ସେମାନେ ବି ଆଉ କିଛି ରଫା ଫଫା ଚିନ୍ତା ନାଇଁ କରି, ଆଉ ଆସିକରି ନିଜର୍ ହାତେ ହିଁ ମାଟି ଭରବାକେ ଲାଗଲେ। ସମସ୍ତେ ପୁରା ଜୋସ୍ରେ ଅଛନ୍, ସବୁ ପୁରା ଏକ୍ସାଇଟେଡ଼ଲି ମାଟି ଭରୁଛନ୍। ସବୁ କମ୍ପିଟିସନ୍କେ ପଲେଇ ଆସ୍ଲେ, କିଏ ଅଧିକା ମାଟି ଭରୁଛେ, କିଏ କମ୍ ମାଟି ଭରୁଛେ, କମ୍ପିଟିସନ୍ରେ କିଏ ଖତ୍ ମାଟିକେ ରାପି କରି ନେଇଯାଉଛେ ଖାଲି। ମୁଇଁ କହିଲି, ମିଶେଇ କରି ନିଅରେ, ନେଲେ ଗଛ୍ ଭଲସେ ନାଇଁ ବଢ଼େ। ଖାଲି ଖତ୍ ଖତ୍ ଦେବ ମାନେ ଗଛ୍ ନାଇଁ ବଢ଼େ, ମାଟି ଫାଟି ବି ଟିକେ ଥାଉ। ତାହେଲେ ସବୁ ଲୋକ୍ ଟିକେ ମିଶେଇ କରି ନେଲେ। ବହୁତ ଭଲସେ ଆମର୍ ଖତ୍ ମାଟି ଭରବା କାମ୍ ସରିଗଲା। ଏବେ ନେକ୍ସଟ ପ୍ରୋସେସ୍, ଇନେ ମଞ୍ଜି ଲଗେମା। ଆସନ୍ ଦେଖମା ମଞ୍ଜି କେନ୍ତା ଲାଗ୍ବା। ଯେନ୍ତା ଖତ୍ ମାଟି ଭରି ସାରଲେ, ସବକେ କହିଲି, ଯେତେ ଭରଲାଟା ମାନେ ସବୁ ଗୋଟେ ପାଖେ ରଖ। ଏବେ ମଞ୍ଜି ଫାର୍ଷ୍ଟ ନେଇଯିମା, ତାପରେ ଯାର୍ ବ୍ୟାଗ୍ ସେ ଧରି କରି ସେନେ ମଞ୍ଜି ସବୁ ରୁପମା। ସମସ୍ତଙ୍କର ବ୍ୟାଗ୍ ଗୋଟେ ଜାଗାରେ ରହିଗଲା। ଆଉ କିଛି ଜଣ ଏବେ ପତେ ବି ମାଟି ଭରୁଛନ୍, ସେମାନେ ବ୍ୟାଗ୍ ଦେବାକେ ନାଇଁ ଚାହେଁବାର୍, ଡାଇରେକ୍ଟ ନିଜର୍ ହାତେ ହିଁ ରଖିକରି ବି ସବୁ ମଞ୍ଜି ଲଗେଇମୁ ସେମାନେ କହୁଛନ୍। ଦେଖନ୍, ମଞ୍ଜି ଗୁଡ଼ାକ ଯେନ୍ଟା ମୁଇଁ ଗାଁରୁ ଆଣିଥିଲି ଫାର୍ମ ହାଉସ୍ରୁ, ସେ ମଞ୍ଜି ଗୁଡ଼ାକ ସବକର୍ ହାତ୍କେ ବାଣ୍ଟୁଛେଁ। ଦୁଇ ଦୁଇଟା ତିନି ତିନିଟା ଦଉଛେଁ, ଫିର୍ ବି ସେମାନେ ଆହୁରି ମାଗୁଛନ୍, "ସାର୍, ମୋକେ ଚାରିଟା ଗଛ ଦରକାର, ମୋକେ ପାଞ୍ଚଟା ଗଛ ଦରକାର" କହୁଛନ୍। ଆଉ ତାଙ୍କର୍ କଥା ଶୁନିକରି ମନା ବି କରି ନାଇଁ ହେବାର୍, ଜଣକେ ତିନିଟା ଚାରିଟା ଲେଖା ବି ଦେବାକେ ପଡୁଛେ। ତିନିଟା ଚାରିଟା ଲେଖା ଦେଲେ ଗଛ୍ ଭଲସେ ନାଇଁ ବଢ଼େ କହିଲେ ବି କିଏ ଆଉ କଥାକେ ଶୁଣବାର୍ କାଜେ ନାଇଁ ଚାହେଁବାର୍। ତ ଚାଲନ୍, ଏମାନକେ ମଞ୍ଜି ବାଟୁଁ। ମଞ୍ଜି ବାଟଲା ପରେ ସମସ୍ତେ ଟିକେ ଦେଖେଇଦେମା ମଞ୍ଜି ମାନେ କେନ୍ତା ହେଇଛେ। ଦେଖନ୍, ହାତ୍ ମାନେ ମଞ୍ଜିକେ ଆଣୁଛନ୍ ନା ଏବେ ଭିଡ଼ିଓ କରବାର୍ ଲାଗି, ସବୁ ତ ପୁରା ଏକ୍ସାଇଟେଡ୍ ଅଛନ୍। ତ ସବକେ ଫାର୍ଷ୍ଟ ମଞ୍ଜି ସେୟାର କର, ତାପରେ ଆମେ ବି ମଞ୍ଜି କେତେଟା ଧରି କରି ଦେଖେଇଦେମା। ମୋଟା ମୋଟା 12ଟା। ଜଲଦି ଜଲଦି ମୁଗ। ସାର୍ ମୋର୍ କାଜି ରଖିଛନ୍ ନା କଣ? ଦେଖନ୍, ସବକେ ମଞ୍ଜି ଦେଇଦେଲୁ। ମଞ୍ଜି ସବୁ ଟିକେ ଦେଖିଦିଅନ୍, ହାତ୍ ମାନକେ ଆଗକେ ଆନଲେ, ଦେଖିଦେଲେ ମଞ୍ଜି କିଏ ଆଠଟା ନେଇଛେ, କିଏ ଚାରଟା ନେଇଛେ, ଆଉ କିଏ ମୋର୍ ଗଛ୍ ମରିଯିବା ଆଜ୍ଞା, ବେଶୀ ନେଇ ହୁଏ, ହେଥିର୍ ଲାଗି ଆର୍ ମଞ୍ଜି ଦିଅ, ଆର୍ ମଞ୍ଜି ନାଇଁ ନେଲା। ଏବେ ସବକେ ମଞ୍ଜି କେନ୍ତା କିନା ରୁପମା ସେଟା ବତେଇଦେମା। ମଞ୍ଜି ରୁପବାଟା ଶୁଣୁଛନ୍ ଖାଲି ସେମାନେ, କିନ୍ତୁ ମନଇଚ୍ଛା ଗୋଟେ ଜାଗାରେ ଚାରଟା, ପାଞ୍ଚଟା ଏନ୍ତା କିନା ଦେଇ ଦଉଛନ୍। ସବକର୍ କାମ୍ ପାଖାପାଖି ସରିଗଲା। କାମ୍ ସାରଲା ପରେ ପାନି ଦେବାକେ ଯିମା, କିନ୍ତୁ ସେତ୍କି ଭିତରେ ସବୁ ଲୋକ୍ ଟିକେ ବହୁତ ଏକ୍ସାଇଟେଡ୍ ଲାଗୁଛନ୍। ଦେଖନ୍, ସବକର୍ ହସ ହସ ମୁହଁକେ ଟିକେ ଦେଖନ୍। ଇ ଜାଗାନେ ଆମର୍ ସବୁ ଷ୍ଟୁଡେଣ୍ଟ କେତେ ଖୁସିରେ ସବୁ ଚାରା ଲଗେଇଲୁ କରି କରି ଶ୍ରଦ୍ଧା ହଉଛନ୍। ये मेरा है, ये मेरा है, ये मेरा है। ये रिकी पोंटिंग का है, ये। और मेरा होए। ये तेरा नहीं, ये मेरा है। हाँ। ଦେଖଲେ ପିଲାମାନଙ୍କର ହିନ୍ଦୀ କମେଣ୍ଟ୍ରି, କେନ୍ତା ହିନ୍ଦୀ କମେଣ୍ଟ୍ରି କରୁଛନ୍ ସେମାନେ। ଆଉ ସବୁ ଲଗେଇ ସାରଲେ, ଇ ଜାଗାନେ ଆମର୍ ଜାହ୍ନବୀ ଆଉ ରିକି ବହୁତ ଖୁସି ଅଛନ୍ ଏନ୍ତା ଲାଗୁଛେ, ବହୁତ ଏନ୍ଜୟ କରୁଛନ୍ ସେମାନେ ଇ କାମକେ। ଆସନ୍ ଯିମା, ଏବେ ମଞ୍ଜି ଉପରେ ପାଣି ଦେମା। ପାଣି ଦେଲେ ଆକା ତାର୍ ଗଜା ହେବାଟା ଷ୍ଟାର୍ଟ ହେବା। ତ ସେଥିର୍ ଲାଗି ଇମାନକେ ବତେଇବାକେ ପଡ଼ବା କେନ୍ତା ହିସାବରେ ପାଣି ଦିଆଯିବା। ନାଇଁ ବେଲେ କାଣା କରବେ, ମନ ଇଚ୍ଛା ଟ୍ୟାପ୍ ଚଲେଇ ଦେବେ ଆଉ ମଞ୍ଜି ସବୁ ଇଆଡ଼େ ସିଆଡ଼େ ହେଇଯିବା, ଭଲସେ ଗଜା ନାଇଁ ହେଇପାରେ। ଇ ପାଣି ଦେବା ଟାଇମରେ ବି କେତେ ମଜା ମସ୍ତି କରୁଛନ୍, ଆସନ୍ ଦେଖମା। ସବୁ ଲୋକର୍ ମୁହେଁ ଦେଖବେ ହସିଥିବା, ସବୁ ଲୋକ୍ ଖୁସିରେ ମଜା ମସ୍ତିରେ କାମ୍ ମାନେ କରୁଥିବେ। ଆସନ୍ ସେମାନକେ ଟିକେ ଦେଖିଦେମା। ଦେଖଲେ ତ ଏଇ ଭିଡିଓରେ ଆମର୍ ବନିତା ଗଛ୍କେ ଅମୃତ ଦେଲା ବାଗିର୍ ପାଏନ୍ ଟିକେ ଟିକେ ଦଉଛେ। ତାକେ ପାଏନ୍ ଟିକେ ଭଲସେ ଦେବା କାଜେ କାଣା ଲାଗୁଛେ ଯେ ସେ ଅମୃତ ପିଲାଲା ବାଗିର୍ ଖଣେ ଖଣେ ହାତେ ଠିପେଇ ଦଉଛେ। ଆମର୍ 8 କ୍ଲାସ୍ର ପିଲାମାନେ ସବୁବେଲେ ଜବରଦସ୍ତ ଆଇଡିଆ ଏକା ବାହାର କରୁଥିସନ୍ ସେମାନେ। ଇ ବନିତା ବି 8 କ୍ଲାସ୍, ମୋତିଲାଲ ବି 8 କ୍ଲାସ୍, ଭୁରିଶ୍ରବା ବି 8 କ୍ଲାସ୍, ଇମାନେ ସବୁ ଇଆଡ଼ର୍ ସିଆଡ଼ର୍ କାମ୍ ମାନେ ହିଁ କରୁଥିସନ୍। आप लोग देख सकते हैं, ये हमारे क्लास का टॉपर का गछ है। ये हमारे क्लास का टॉपर का गछ है, आप लोग देख सकते हैं। देख लो। ଆମର୍ କ୍ଲାସ୍ର ସବକର୍ନୁ ବଡ଼ ଲୁଜର୍ର ଗଛ୍। ଏଟା ଆମର୍ ସ୍କୁଲର ସାର୍ ଗଛ୍ ଆନିଛନ୍, ଲଗଉଛନ୍। Hello guys. ହଁ। ଶୁଣଲେ ଇମାନଙ୍କର ହିନ୍ଦୀ କମେଣ୍ଟ୍ରି, କେନ୍ତା ହିନ୍ଦୀ କମେଣ୍ଟ୍ରି କରୁଛନ୍। ଆଉ ଇମାନଙ୍କର ଇ ଯେନ୍ ମଜା ମସ୍ତିଟା, ଇଟା ସବୁବେଲେ ଚାଲିଥିସି। ପାଠ୍ ହଉ, ସାଠ୍ ହଉ, ଖେଲ୍ ହଉ, ଯାହା ହଉ, ସବୁ ଜାଗାରେ ଇମାନେ ମଜା ମସ୍ତି କରି କରି ଏକା ଶିଖସନ୍। ଆଉ ଷ୍ଟୁଡେଣ୍ଟ ଲାଇଫ୍ର ଇଟା ଏକା ଭଲ୍ ଜିନିଷ୍ ଯେ ସବକର୍ ସାଙ୍ଗେ ମିଶିକରି ମଜା ମସ୍ତି କରି କରି ଏକା ଚଲବାଟା, ଇଟା ଏକା ଷ୍ଟୁଡେଣ୍ଟକେ ଷ୍ଟୁଡେଣ୍ଟ ବନେଇସି। ଏବେ ଦେଖମା ଆମର୍ ଫଟୋସୁଟ୍ ସେସନ୍ ଆଉ କିଛି ଗ୍ରୁପ୍ ଡିସ୍କସନ୍। ଯେହେତୁ ଆମର୍ ମ୍ୟାକ୍ସିମମ୍ କାମ୍ ସରିଗଲା ନା, ସେଥିର୍ ଲାଗି ଟିକେ ଆମେ ଟିକେ ଶୋ ଅଫ୍ କରବାର୍ ଲାଗି ଆସିଗଲୁ ଯେ ଆମେ ଗଛ୍ ଲଗେଇଛୁ। ଦେଖ, ପଛଆଡ଼େ ଭୁରିଶ୍ରବା ତାର୍ ବଦମାସି କେନେ ବି ବନ୍ଦ ନାଇଁ ହେଲା। ଆଉ ସମସ୍ତେ ଗଛ୍ ମାନେ ନେଇଗଲୁ, ପଛଆଡ଼େ ବ୍ୟାକଗ୍ରାଉଣ୍ଡରେ କେତେଟା ତାଙ୍କର୍ ଗଛ୍ ଉପରକେ ଟେକି କରି ଦେଖଉଛନ୍। କିଛି କଥା ନାଇଁ, ଏବେ ଯିମା, ଏଟାକେ ଗୋଟେ ଜାଗାରେ ରଖବାର୍ ବ୍ୟବସ୍ଥା କର୍ମା। ଆଉ ଇନେ କିଛି ଗୋଟେ କଭର୍ କରିଦେଇଥିବା, ଯେନ୍ତା କି ଆମେ ସୋମବାର ଦିନ ସ୍କୁଲ ଆସ୍ମା, ସ୍କୁଲ ଆସ୍ଲେ ସେଟା ଖରାପ ନାଇଁ ହେଇଥିବା, ଡ୍ୟାମେଜ୍ ନାଇଁ ହେଇଯାଇଥିବା ଖରାରେ କି କିଛି ଶୁଖି ନାଇଁ ଯାଇଥିବା। ତ ସେ ବ୍ୟବସ୍ଥା ଟିକେ କରି କରି ଆମେ ଯିମା। ଗ୍ରୁପ୍ ଡିସ୍କସନ୍ ସରଲା, ଏବେ ଯିମା କେନ୍ ଜାଗାରେ ରଖମା। ମୋର୍ ଚେଲା ଚାମୁଣ୍ଡାକେ ମୁଇଁ ଧରଲି, ଆଉ ଚାଲ ପଛେ ପଛେ କହେଲେ ପଛେ ପଛେ ସବୁ ଆସୁଛନ୍ ଜାଗା ଖୋଜବା କାଜେ। ଦେଖଲୁ କେନ୍ ଜାଗା ଠିକ୍ ହେବା, ଯେ ଜଣେ ଏଇ ଜାଗାକେ ଇସାରା କଲା, କହେଲା ଏଇ ଜାଗାନେ ଠିକ୍ ହେବା। ତ ଚାଲନ୍ ଏବେ ଇନେ ରଖମା। ଇନେ ଯଦି ଗଛ୍ ଫଛ୍ ବି ଅଛେ, ହେନ୍ତା ଗଛ୍ ମାନେ ଡ୍ୟାମେଜ୍ ନାଇଁ ହୁଏ, ଆଉ ଆମେ ଇନେ ସାଇଜ୍ ନେ ରଖିକିନା ଯାଇପାରମା। ଯେନ୍ତା ମୁଇଁ ମାନେ କହେଲି କିଛିଟା ପଥର ଆଣବା କାଜେ, ସବୁ ଖାଲି ଜାଗା ଖୋଜବାନେ ବ୍ୟସ୍ତ ରହେଲେ। ତ ମୁଇଁ ଯେତେବେଲେ ପଥର ଦିଟା ଆଣବାକେ ଗଲି, ଇମାନେ ତାକର୍ ମଜା ମସ୍ତି ଷ୍ଟାର୍ଟ କରିଦେଲେ, ତାଙ୍କର୍ ତାଙ୍କର୍ ଭିଡିଓ କରିଦେଲେ, ତାଙ୍କର୍ ତାଙ୍କର୍ ସବୁ ହେଲୋ ହାଏ ସାରିଦି କରି ଇନେ ଆମର୍ ଗଛ୍ ରଖବାକେ ସେମାନେ ରେଡି ଫଟୋସୁଟ୍ କାଜେ। ପଥର ନେଇକରି ମୁଇଁ ଆସ୍ଲି, ଆଉ ଯେନ୍ତା ମୁଇଁ ଗଛ୍ ରଖବାକେ ଯାଉଛେଁ, ସେମାନେ କହୁଛନ୍, "ସାର୍, ଇଟା ମୋର୍ ଗଛ୍, ଇଟା ତାର୍ ଗଛ୍, ସାଇଜ୍ ନେ ରଖନ୍, 1 ନମ୍ବର୍ ନେ ମୋର୍ ଗଛ୍ ଅଛେ, 2 ନମ୍ବର୍ ନେ ଇତାର୍ ଗଛ୍ ଅଛେ", ଏନ୍ତା କହୁଛନ୍ ସବୁ। ମୁଇଁ କହୁଛେଁ, ତମେ ମନେ ରଖିଥିଅ, ମୁଇଁ ତ ମନେ ରଖି ନାଇଁ ପାରେ, ତମେ ମାନେ ମନେ ରଖିଥିଅ କାର୍ ଗଛ୍ କେନ୍ଟା, ଲାଷ୍ଟ ଦିନ ସେ ଗଛ୍ ତାର୍ଟା ସେ ନେଇକରି ଯିବ। ଦେଖନ୍ ଏବେ କାଣା କାଣା ସବୁ ଡିସ୍କସନ୍ ଚାଲୁଛେ। ଫାଇନାଲି ଏତ୍କିଟା ପିଜୁଳି ଗଛ ଚାରା ଆମେ କରିଛୁଁ। ଯେହେତୁ ଇଟା ହାଇବ୍ରିଡ୍ ପିଜୁଳି ଏ, ଆଉ ଇଟା ବହୁତ ଛୋଟ୍ ଗଛ୍ ଏ, ବହୁତ ବଢ଼ିଆ ଫଲ୍ ଧରସି, ସେଥିର୍ ଲାଗି ଆମେ ଇଟା କରିଛୁଁ। ଆଉ ମାସେ ପରେ ଦେଖମା ନେକ୍ସଟ ଅପଡେଟ୍ରେ ଯେ ଇଟା କେତେ ବଢ଼ିଆ ହେଇଥିବା, ସେଟା ଆମେ ସବକେ ଭିଡ଼ିଓରେ ଦେଖେମା। ଆଜି ଦିନଟା ସବକର୍ ଭଲ୍ ଯାଉ, ଆଉ ଆମର୍ ମଝି ମଝିରେ ଏନ୍ତା କାମ୍ ସବୁ ଚାଲିଥିବା, ଆମେ ଭିଡ଼ିଓ ମାନେ ପୋଷ୍ଟ କରୁଥିମୁ। ସେଥିର୍ ଲାଗି ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ ବି କରିଦେବେ, ଆଉ ଆଗକେ ଏନ୍ତା ଭିଡ଼ିଓ ମାନେ ସବୁ ଆମର୍ ଅପଡେଟ୍ ପାଉଥିବେ। ମୋର୍ ଇ ଭିଡ଼ିଓକେ ଯେନ୍ ମାନେ କମ୍ପ୍ଲିଟ୍ ଦେଖୁଛନ୍, ସେ ମୋର୍ ଷ୍ଟୁଡେଣ୍ଟ ମାନକେ ଗୁଟେ ରିକ୍ୱେଷ୍ଟ ଅଛେ ଯେ ନିଜର୍ ସାଙ୍ଗସାଥିକେ ସବୁ ଭିଡ଼ିଓ ସେୟାର କରିଦିଅନ୍, ଆଉ କହନ୍ ଦେଖନ୍ ସିଦ୍ଧାର୍ଥ ସାର୍ ସ୍କୁଲରେ ଗଛ୍ ମାନେ ଲଗଉଛନ୍ କହି କହି ତାଙ୍କେ ଜଣେଇ ଦିଅନ୍। ସେମାନେ ବି ଟିକେ ଭିଡ଼ିଓକେ ଦେଖବେ, ସେୟାର କରବେ, ଲାଇକ୍ କରବେ। ସେତ୍କି ଏକା ମୋର୍ ଷ୍ଟୁଡେଣ୍ଟ ମାନକେ କହେବି, ଆଉ ବାକି ଭିଡ଼ିଓ ଆଗକେ ଦେଖନ୍, ମଜା ଆସ୍ବା। ସବୁ କାମ୍ ସରଲା, ସମସ୍ତେ ଇ କାମ୍ ସାରିକରି ଏବେ ହାତ୍ ଧୁଇବାକେ ଯିବେ। ସେ ଟାଇମ୍ନେ ମୁଇଁ କାଣା କରବି, ଇ ଗଛ୍କେ ଗୋଟେ ବସ୍ତା ଢାକିଦେବି, ଯେହେତୁ ଖରା ହଉଛେ ଆଉ ଇଟା ଶୁଖି ନାଇଁ ଯିବା ଉପରୁ, ସେଥିରେ ଗୋଟେ ବସ୍ତା ଢାକି ଦେଇଥିଲେ ସୋମବାର ଦିନ ଆସ୍ମା ଯେ ତାର୍ କଣ୍ଡିସନ୍ଟା ଭଲ୍ ଥିବା। ତ ସେ କାମ୍ ସାରଲୁ, ଏବେ ଛୁଟି ହେଲା। ଛୁଟି ହେଲା, ମୁଇଁ ଯେତେବେଲେ ଘରକେ ଆସୁଥିଲି, ଆସ୍ବା ଟାଇମ୍ ଦେଖନ୍ ଆମର୍ ରାସ୍ତାଟା କେତେ ବଢ଼ିଆ ହେଇଛେ, କେତେ ବଢ଼ିଆ ସିନେରୀ ମାନେ, ପାହାଡ଼ ମାନକେ ଦେଖି ଦେଖି ଆସ୍ବାକେ ପଡ଼୍ସି। ଏତେ ବଢ଼ିଆ ସିନେରୀରେ ନିଜକେ ବେଶୀ ସ୍ପିଡ୍ ଗାଡ଼ି ଚଲାବାକେ ବି ପସନ୍ଦ ନାଇଁ ଆସେ। ଆରାମସେ ସବୁ ସିନେରୀ ଦେଖିକରି ଧୀରେ ଧୀରେ ବସ୍ ମସ୍ତ ଶନିବାର ଦିନର ଫିଲ୍ ନେଇକରି ଆସ୍ବାକେ ପଡ଼୍ସି। ଯେହେତୁ ବେଶୀ ଖରା ବି ନାଇଁ ନା ଆଜି, ମୁଇଁ ବଢ଼ିଆ ଶାନ୍ତିରେ ଆସ୍ଲି।